ପେଟ୍ କେନ୍ ଦେଖୁସ୍? ହେ ଗାଇସ୍, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ବହୁତ ଭଲ୍ ଥିବେ। ତ ଦାରିଙ୍ଗବାଡ଼ି ତ ମୁଇଁ ବୁଲିକିରି ପଳେଇ ଆସଲି। ସେନୁ ଗୁଟେ ଦିନ ଗ୍ୟାପ୍ ରଖିକିରି ଅଗେନ୍ ମୁଇଁ ବାହାରି ପଡ଼ଲି ଆଜି ନୂଆପଡ଼ା ବୁଲି। ଚାଲୁନ୍, ଗୁଟେ ଅଲଗା ଅଲଗା ଡିଷ୍ଟ୍ରିକ୍ଟକେ ଯାଉଥିଲେ ଗୁଟେ ଭଲ୍ ଲାଗ୍ସି। ତ କାର୍ ଥିଲା ତ ଦୂରକେ ଦୂରକେ ଗଲେ ବି ଜଣା ନି ପଡ଼େ। ତ ଆଜି ମୁଇଁ ବାହାରି ପଡ଼ିଛେ ବଲାଙ୍ଗୀରରୁ ନୂଆପଡ଼ା, ଆଉ ହେଟା ବି ଲଗଭଗ 160, 180 କିଲୋମିଟର ପଡ଼ି ହିଁ ଯାଉଛେ। ତ ହେତେ କିଛି ବେଶୀ ଜାଗା ତ ନିନ, ବଟ୍ କାଁ କର୍ମା, ବୁଲବାର୍ ହେକି ହେଲେ କିଛି ନା କିଛି ଜାଗା ତ ମିଲି ହିଁ ଯାଏସି। ଯେହେତୁ ଏବେ ଥଣ୍ଡା ମାସ ଏ, ତ ଛୋଟ ମୋଟ ଜାଗା ବି ମିଲଲେ ଯାଇକିରି ବୁଲିକିରି ଆସଲେ କି ମନକେ ଶାନ୍ତି ଲାଗ୍ସି। ଯେହେତୁ ଥଣ୍ଡା ମାସ ତ ବି ତ ଆଏ, ତ ଆପଣମାନେ ବି ଏନ୍ଜୟ ତ କରୁ ହିଁ ଥିବେ। ତ ଏଇଟା ଆମେ ପଦମପୁର ରାସ୍ତା, ଆକ୍ଚୁଆଲି ଦୁଇଟା ରାସ୍ତା ଦେଖଉଛେ, ତ ଆମେ ପଦମପୁର ରାସ୍ତାରେ ଗଲୁ। କାଁ ଯେ କି ନା ବଲାଙ୍ଗୀରର ରାସ୍ତା ଯେନ୍ ହାଇୱେଟା ଅଛେ, ଟିକେ ଏତେ ଭଲ୍ ନିନ। ବଲାଙ୍ଗୀରର ଅପେକ୍ଷା ବରଗଡ଼ ରାସ୍ତାକୁ ଆପଣଙ୍କୁ ଯଦି ଧରବେ ତ ବହୁତ ବଢ଼ିଆ ରହୁଛେ। ହାଇୱେ ରହୁଛେ, ଫୋର୍ ଲେନ୍ ରହୁଛେ, ଆରାମସେ ପୁରା ବଢ଼ିଆ ସେ ଆପଣ ପୁରା ଫ୍ଲାଏ କରି କରି ପଲେଇ ଯିବେ। ତ ସେଟା ଗୁଟେ ରହୁଛେ। ତ ସେନୁ ଯିବାର ଆଗରୁ ବହୁତ ଜାଗା ଆମେ ଯାହା ଦେଖବାର ଥିଲା, ଆଗରୁ ପ୍ଲାନିଂ କରିକି ଯାଇଥିଲୁ। ତ ପତୁରା ଡ୍ୟାମ୍, ହେଇ ପାଖେ ହିଁ ଗୁଟେ ଟେମ୍ପଲଟେ ଅଛେ, ଯେନ୍ଟା କି ମୁଇଁ ଜାନି ନି ଥାଇ। ଆଉ ପତ୍ରା ଡ୍ୟାମ୍ ଯେନ୍ କହେସନ୍, ଆଉ ଗୁଟେ ଘୋଡ଼ସ୍ ୱାଟରଫଲ୍, ବହୁତ ସାରା ଆମର ସମ୍ବଲପୁରୀ ସଙ୍ଗସ୍ ଯେତେ ଅଛେ ନୂଆପଡ଼ାର, ସବୁ ହେନୁ ହିଁ ସୁଟିଂ ହେସି। ବଡ଼ ୱାଟରଫଲ୍ଟେ ଆଏ, ତ ସେନ୍କେ ହିଁ ଯିବାର ପ୍ଲାନ୍ ଥିଲା। ତ ବୁଲିକି ତ ଆସବାର ହିଁ ଅଛେ। ୱାନ୍ ଡେ ଟ୍ରିପ୍ରେ ଆପଣ ବେଶୀ ଦୂରକେ କାହିଁକି ହିଁ ଯିବେ? ତ ଯେନ୍କେ ବି ଆପଣ ଯିବେ, ମଜା କରିକିରି ଆସବାର ଅଛେ ଆମକୁ। ସେନୁ ଆମେ ଏଇଟା ପହଞ୍ଚି ଗଲୁ ପତ୍ରା ଡ୍ୟାମ୍ ଆଡ଼େ। ତ ପତ୍ରା ଡ୍ୟାମ୍ର ରାସ୍ତା ଆଡ଼େ ଏଇଟା ଡ୍ୟାମ୍ଟେ ପଡ଼ୁଛେ, ଗୋଟେ ମନ୍ଦିରଟେ, ଇକୋ ପାର୍କ ବି ଅଛେ। ତ ଆରାମସେ ଇନକେ ଆସି ପାରୁଛନ୍। ଏନ ଭୋଜି ଭାତ ବହୁତ ହଉଥିଲା। ତ ଚାଲୁନ୍ ଯିବା ଉପରକେ ଡ୍ୟାମ୍ ଆଡ଼କେ। ଡ୍ୟାମ୍ ତକ୍ ଆପଣ ଗାଡ଼ି ନେଇ ପାରବେ। ଆରୁ ପାର୍କିଂ ଲାଗି 10 ଟଙ୍କା ଲାଗୁଛେ ପର୍ ଗାଡ଼ିକେ। ସେନୁ ଆମେ ପଲେଇ ଗଲୁ ପୁରା ଚଢ଼ି ଚଢ଼ି ଉପରକେ। ହେବାର୍କେ ନିଜର ଆରାମସେ ଇନୁ ଆସିକିରି ଆସିପାରୁନ୍। ସକାଲେ ହାଲକା ହାଲକା ବର୍ଷା ଦଉଥିଲା, ବଟ୍ ଏବେ ଯେନ୍ ମୌସମଟା ଥିଲା ବହୁତ ବଢ଼ିଆ ଥିଲା। ଆମେ ଇନୁ ସମୋସା ଦୁଇଟା ଖାଇକିରି କୁରକୁରେ ଚିପ୍ସ ନେଇକିରି ପଲାଲୁ, ସେଟା ଟିକେ ଚିଲ୍ ଭାଇବ୍ ନେବାର୍ ଲାଗି। Welcome to Patura Dam, Nuapada. କିଚା କରିକି ଥିବା। କିଚା କରିକି ତ ଥିବା, ଆଉ କାଁ କରିପାରମୁ? ଜଣ ଚାଲି ଚାଲି ଯାଉଛନ୍ତି ଏଇଟା। ତ ପତ୍ରା ଡ୍ୟାମ୍ରେ ହିଁ ଆମର୍ ହୀରାକୁଦ ଡ୍ୟାମ୍ରେ ଯେନ୍ତା ମନ୍ଦିର୍ ହେନ୍ତା ତ ନିନ, ସବୁ ଗେଟ୍ ବଗେରା ମିନାର ସବୁ ଅଛେ। ଇନ ହେନ୍ତା ମନ୍ଦିରଟେ ସେମାନେ କରିଦେଇଛନ୍। ବହୁତ ହି ସୁନ୍ଦର ପ୍ରିଟି ମନ୍ଦିରଟେ ମତେ ଲାଗଲା। ଆଉ ବହୁତ ବଢ଼ିଆ ହିଁ ଡେକୋର କରାହେଇଥିଲା ମନ୍ଦିର। ଆଉ ଇଟା ହଉଛେ ସେ ଡ୍ୟାମ୍। ବଢ଼ିଆ ମୌସମ ଥିଲା, ବଢ଼ିଆ ଲାଗୁଥିଲା, ଖରା ନାଇଁ, ବର୍ଷା ନାଇଁ, ପୁରା ବଢ଼ିଆ ଭାଇବ୍ ଆସୁଥିଲା। ପୁରା ପବନରେ ମୋର୍ ମୁଡ୍ କେଁ ଆଉ ବହୁତ ହି ଭଲ୍ ଲାଗୁଥିଲା। ଇନକେ ଆସିକିରି ମୋର୍ ପଛ୍ ଆଡ଼େ ହିଁ ବହୁତ ସାରା ପିକନିକ୍ କରୁଥିଲେ। ଆଉ ଇନକେ ଆସିକିରି ପିକନିକ୍ ବି କରିପାରୁଛନ୍। ଆଉ ନୂଆପଡ଼ାରେ ଆମର୍ ଛତିଶଗଡ଼ର ବହୁତ ଲୋକ୍ ଅଛନ୍। ଛତିଶଗଡ଼ର ଲୋକମାନେ ଇନ ମୁଇଁ ଦେଖଲି ବହୁତ ଜଣ ଅଛନ୍, କାହିଁକି ଏଇଟା ବର୍ଡର ସାଇଡ୍ ହେଇଯାଉଛେ, ତ ହେଥିର୍ ଲାଗି ସେମାନେ ବି ଆସୁଛନ୍ ଇନକେ। ଆମେ ଯେନ୍ତା ଚନ୍ଦ୍ରହାସିନୀ ଯାଉଛୁଁ, ସେନ୍ତା ସେମାନେ ବି, ନୂଆପଡ଼ାଟା ଗୋଟେ ବର୍ଡର ହେଇଯାଉଛେ, ସେମାନେ ବି ଇନକେ ଆସୁଛନ୍ ବୁଲି। ଆଉ ଏଇଟା ଦେଖିପାରୁଥିବେ ଇନର୍ ଭ୍ୟୁଟା, ମନ୍ଦିରଟା। ଯଦି ଆପଣମାନେ ବି ଅଛନ୍ ବଲାଙ୍ଗୀର ପାଖାପାଖି, ତ ନୂଆପଡ଼ା ଆଡ଼କେ ଜରୁର ଆସୁନ୍, ବରଗଡ଼ ଆଡ଼ୁ ବି ଆସୁନ୍, ନିଜର ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ଇନ ପିକନିକ୍ ମନାଇ। ଆଉ ବହୁତ ଲୋକ୍ ଆସୁଛନ୍ ଏବେ, ମାନେ ହେତେ ଖାସା ଭିଡ଼ ନିନ, ବଟ୍ ଆପଣଙ୍କୁ ଇନ ଭଲ୍ ଲାଗ୍ବା, ଏନ୍ଜଏବଲ୍ ଲାଗ୍ବା, ପିସ୍ ଲାଗୁଛେ, ଭଲ୍ ଲାଗୁଛେ। ତ ଆସବେ ଜରୁର, ଇନୁ ବୁଲିକି ଯିବେ। ଆଉ ଏଇଟା ମୁଇଁ ମନ୍ଦିରର ସବୁଆଡ଼ୁ ଦର୍ଶନଟା କରିଦଉଛେଁ। ଇନୁ 10 କି 11 କିଲୋମିଟର ରହୁଛେ ଘୋଡ଼ାସ୍ ଡ୍ୟାମ୍, ଯେନ୍ଟା କି ଆମର୍ ସେକେଣ୍ଡ ଡେଷ୍ଟିନେସନ୍ ଅଛେ, ଆଉ ଲାଷ୍ଟ ହିଁ କହିପାରମି। ତ କାହିଁକି ନୂଆପଡ଼ାରେ ବେଶୀ କିଛି ଦେଖବାର୍ କି ନିନ। ଯଦି ଆପଣମାନେ କି ନୂଆପଡ଼ାର, ତ ଅଲଗା କିଛି ଜିନିଷ୍ ଜରୁର ରେକମେଣ୍ଡ କରବେ କି ନେକ୍ସଟ ଟାଇମ୍ ମୁଇଁ ଗଲେ ବୁଲିକି ଆସିପାରମି। ମାନେ ବେଷ୍ଟ ଅଫ୍ ଅଲ୍ ମତେ ଯାହା ଦେଖାଗଲା, ମୁଇଁ ଏତିରେ ହିଁ ବୁଲିକି ଆସଲି। ତ ଇଟା ଗୁଟେ ନୂଆ ରାସ୍ତାରେ କରାହେଇଛେ। ହେନ୍ତା ତ ପୁରା ଜଙ୍ଗଲ ଜଙ୍ଗଲ ଭିତରେ ଅଛେ, ତ ମତେ ଡର ଲାଗୁଥିଲା କି ମତେ ନି ଲାଗବାର୍ କି ଭିତରକେ ଯାଉଛେ, ବଟ୍ ଭିତରକେ ଗଲି ତ ଅଲଗା କିଛି ହିଁ ନଜର ଆସଲା। ଭାଇ ବହୁତ ସାରା ପିକନିକ୍ କରୁଥିଲେ ଇନ। ଆଉ ଆସିକି ବାପରେ ଥଣ୍ଡା ପାନି ତ ଏନକେ ଆସିକି ଗାଧି ଦେବାରଟା ଲୋକମାନଙ୍କର ମାନବାର୍କେ ପଡ଼୍ସି। ବାକି ନିଜର ଏନ୍ଜୟିଂ ଥ୍ରିଲ୍ ଥିସି ନା, ତ ସବୁ ଜିନିଷ୍କେ, ମୋମେଣ୍ଟକେ ଏନ୍ଜୟ କରବାର୍। ତ ଏଇଟା ପହଞ୍ଚି ଗଲୁ ଆମେ ଘୋଡ଼ାସ ୱାଟରଫଲ୍। ଦେଖିପାରୁଥିବେ କେତେ ଉପରୁ ପାନିଟା ପଡୁଛେ, ବହୁତ ବଡ଼ ଅଛେ ୱାଟରଫଲ୍ଟା। ଏବେ ମାନେ ଯେତେବେଲେ ସ୍ପ୍ରିଙ୍ଗ ଆସୁଥିବା ବହୁତ ବେଶୀ ପାନି ବଢ଼ି ଯାଏସି, କିନ୍ତୁ ଏବେ ଟିକେ ହାଲକା ପାନି କମି ଯାଇଛେ। ତ ୱାର୍ଥ ଇଟ୍ ଥିଲା, ଚଲବା, ଏତେ ଦୂର ଟ୍ରାଭେଲ୍ ବି ନି କରିକି ଥକା ଲାଗ୍ବା। ସୋ ମୋର୍ ବ୍ଲଗ୍ ଏତେ ଥିଲା ଗାଇସ୍, ଆପଣମାନଙ୍କୁ ଭଲ୍ ଲାଗିଥିବା ଆଶା କରୁଛେଁ। Bye bye.